ଫ୍ରେଣ୍ଡସ୍, ଆମେ ଫାଇନାଲି ପହଞ୍ଚି ଆସିଲୁନ ବୁର୍ଲାର ପାୱାର ହାଉସ୍ କି। ତ ଚାଲ ଭିତର କେ ଦେଖମା, ବହୁତ ବଡ଼ ବଡ଼ ମେସିନ୍ ଅଛି ଆଉ ଟ୍ରାନ୍ସଫର୍ମର ଅଛି। ତ ଆମେ ମେନ୍ ଏଣ୍ଟ୍ରି ଗେଟ୍ ନୁ ଢୁକଲା କି ଏଭ୍ରି ସାଇଡ୍ ଦେଖୁଥିବ ତୁମେ, ବହୁତ ବଡ଼ ବଡ଼ ଟ୍ରାନ୍ସଫର୍ମର ଲାଗିଛି। ଇଥିର୍ ତଲେ ତାର ମାନେ ଟରବାଇନଟା ଲାଗିଛେ ଅର୍ ଫ୍ୟାନ୍ ଆସି ଅର୍ ସେନ ତାର ମାନେ ବିଜଲୀ ତିଆର ହେସି ଟରବାଇନଟା ଘୁରି ଘୁରି। କେନ୍ତା ଦେଖୁଛନ୍ ଦେଖ, ଇଟା ପଙ୍ଖା ଏ। ଇସନେ ପଙ୍ଖା ଦେଖୁଛନ୍, ଆମେ ହୀରା ଉରି ମିଲଲା କେ ବୋଲି ଦେଖି ମୟ ମୟ ହେଇଗଲା। ଇ ତଲେ ମାଡ଼ଟା କେନ୍ତି ଡମ୍ ଡମ୍ କରୁଛେ ଆଉ ସବୁ ଛନକିଲା ବେଲା ହଉଛେ। ତ ତଲେ ସବୁବେଲେ ଫ୍ୟାନ୍ ଆସୁଛେ ଆଉ ଟରବାଇନଟା ଘୁରୁଛେ, ସବୁ ଭାଇବ୍ରେଟ୍ ହଉଛେ। ହାଇ ଫ୍ରେଣ୍ଡସ୍, ଜୟ ମା ସମଲେଇ। ୱେଲକମ୍ କରୁଛେଁ ତମକୁ ମାନକୁ ମୋର୍ ଆଉ ଗୁଟେ ନୂଆ ବ୍ଲଗ୍ରେ। ତ ଭାଇମାନେ, ଏଜକା ଆମେ ଯିମା ହୀରାକୁଦ ଡ୍ୟାମ୍। ହୀରାକୁଦ ଡ୍ୟାମ୍ କାଁ କରି ବେଲେ, ଏଜକା ତ ତୁମେ ମାନେ ଜାନିଥିବ ବିଶ୍ୱକର୍ମା ପୂଜା ଏ। ତ ବିଶ୍ୱକର୍ମା ପୂଜା ଦିନ ହୀରାକୁଦ ଡ୍ୟାମ୍ର ଯାହା ବି ପାୱାର ହାଉସ୍ ଅଛି, ସବୁଥି ପୂଜା ହେସି। ଅର୍ ଯାହା ବି ବଡ଼ ମେସିନ୍ ଅଛେ, ଆଉ ଯାହା ଟ୍ରାନ୍ସଫର୍ମର ଲାଗିଛେ, ସବୁଥି ପୂଜା ହେସି। ଆଉ ସେଟା ବନ୍ଦ ଥିସି, ଆଏଜ୍ ଦିନେ ଖୁଲସି ଆଉ ଲୋକାଲ ଲୋକ୍ ବି ବୁଲି ଯାଇ ପାରସନ୍। ତ ଆଜକା ଆମେ ଯିମା ହୀରାକୁଦ ଡ୍ୟାମ୍ ଆଉ ବୁର୍ଲାର ପାୱାର ହାଉସ୍। ତ ଦେଖମା ସେନ ଟରବାଇନ୍ କେତେଟା ଅଛେ ଆଉ କେତେ ଇଲେକ୍ଟ୍ରିସିଟି କେନ୍ତା କରି ବାହାରସି ଯେ। ତ ଚାଲ ଯିମା ଆମେ ହୀରାକୁଦ ଡ୍ୟାମ୍। ତ ଫ୍ରେଣ୍ଡସ୍, ଆମେ ଫାଇନାଲି ପହଞ୍ଚି ଆସିଲୁନ ବୁର୍ଲାର ପାୱାର ହାଉସ୍ କି। ତ ଚାଲ ଭିତର କେ ଦେଖମା, ବହୁତ ବଡ଼ ବଡ଼ ମେସିନ୍ ଅଛି ଆଉ ଟ୍ରାନ୍ସଫର୍ମର ଅଛି। ତ ଏଇଟା ଲେଖା ହେଇଛେ, ଦେଖି ପାରୁଥିବ। ଏଇଟା ଆମର ଅନିଲ ବାବୁ। କେନ୍ତା ଲାଗୁଛେ ଅନିଲ? ଭଲ ଲାଗୁଛେ? ଏକ୍ସାଇଟେଡ୍ ଲାଗୁଛେ କି ନି ଦେଖବାର୍ ଲାଗି? ବର୍ଷ ଆସିଥିଲା, ବର୍ଷ ଶେଷରେ ଆସିଛୁ, ଦେଖମା ଏଥର କାଣା ଚେଞ୍ଜ ହେଇଛି ଯେ। ସଦା ଏଥର ତ ଏଇ ବଗିଚା ମାନେ ନା ସେଇ ଟିକେ ଟିକେ ହେଇଯାଇଛି। ତ ଆମେ ମେନ୍ ଏଣ୍ଟ୍ରି ଗେଟ୍ ନୁ ଢୁକଲା କି ଏଭ୍ରି ସାଇଡ୍ ଦେଖୁଥିବ ତୁମେ, ବହୁତ ବଡ଼ ବଡ଼ ଟ୍ରାନ୍ସଫର୍ମର ଲାଗିଛି। ଆଉ ଭୁଇନି ଆଡ଼େ ଗୋଟେ ଗୋଟେ କଣ୍ଟେନର ଅଛି, ଦେଖ, ଦେଖିପାରୁଥିବ, ଏଇନୁ ବହୁତ ସବୁ ସାମାନ ଆସି। କାଣା ଅଛି ଯେ ନାଇଁ ଜାନି। ତ ଇ ଲାଇନ୍ ବାବଦରେ କାଣା ଗୋଟେ ଥିବା ହେନ୍ତା ବହୁତ ଜିନିଷ ମାନେ, ମେସିନ୍। कैसे कैसे लोग रहते हैं यार यहाँ पर। ବମ୍ ଟିକେ ଟିକେ କିଏ ଦେଖୁଛି। ତ ଚାଲ ଆଗକେ ଆଉର୍ ବହୁତ ଜିନିଷ ଦେଖମା, ଭଲ୍ ଭଲ୍ ଜିନିଷ। ଦୁଇ ଲୋକ କେନ ଯାଉଛନ୍ତି ଦେଖ। ତ ଆମର ଡେବ୍ରି ସାଇଡ୍ ଦେଖଲା ଆମେ ଟ୍ରାନ୍ସଫର୍ମର ମାନେ ବହୁତ ବଡ଼ ବଡ଼, ଆଉ ଭୁଜନି ସାଇଡ୍ ଆମେ ଦେଖମା ଯେନ୍ଟା କି ପାଏନ୍ ଆସୁଛେ, ପାଏନ୍ ଆସୁଛେ। ତ ଆମେ ଇହାଦେ ମହାପ୍ରଭୁଙ୍କୁ ଦର୍ଶନ କଲା, ତାପରେ ଇହାଦେ ଭିତରକେ ଯିମା ପାୱାର ହାଉସ୍ କେ। ତ ସେନ କେଡ଼େ କେଡ଼େ ମେସିନ୍ ଲାଗିଛେ ଆଉ କେତେ ସୁଇଚ୍ ବୋର୍ଡ ଅଛି, ସବୁ ଦେଖମା। ଏଇଟା ହଉଛି ଆଇସୋନର, ଦେଖିପାରୁଥିବ ତୁମେ, ବହୁତ ବଡ଼ ବଡ଼ ମେସିନ୍ ଲାଗିଛେ। ତ ଇହାଦେ ତମକୁ ଦେଖାମି ଟରବାଇନ ର ୟୁନିଟ୍ 1। ତ ଚାଲ ଦେଖମା ଟରବାଇନ। ଏଇଟା ହଉଛି ଟରବାଇନ। ଏଥରଟା ପୁରା ଗେଟ୍ ମାନେ ଦେଇ ଦେଇଛନ୍ ତ ନାଇଁ ଦିଶବାର ଟିକେ, ଲେକିନ୍ ସନ୍ଧ୍ୟା ଥିଲେ ବହୁତ ଗରମ ଲାଗୁଛି। ତ ଚାଲ ଆଗକେ ଦେଖମା, ଟରବାଇନ ର ୟୁନିଟ୍ 2 ଦେଖମା। ସେନ ଟର୍ବାଇନ ମାନେ ତ ସବୁ ଢାପି ଦେଇଥିଲେ, ଇହାଦେ ଟର୍ବାଇନ ଦେଖେଇ ଦଉଛେଁ, ଉପର ଟା କେନ୍ତା ଦିଶୁଛେ ଟର୍ବାଇନର। ଇଟା ହଉଛେ ଟର୍ବାଇନ, ଇଟା ହଉଛେ ତାର ଜେନେରେଟର, ଆଉର ଜେନେରେଟର ଯେନ୍ ଚଲୁଛେ ତାର ତଲେ ଅଛେ ଟର୍ବାଇନ, ଆଉର ଟର୍ବାଇନ ସେ ହୀରାକୁଦ ପାଏନ୍ ଯେନ୍ ଆସୁଛେ ସେଠି ଜେନେରେଟ ହଉଛେ ବିଜଲୀଟା, ଆଉର ତାପରେ ଆମର ଘର ମାନକୁ ଯାଉଛେ। ବାଟେ ବି ଦେଖେଇଦେମି କେନ୍ତା ବିଜଲୀ ଯାଉଛେ ତାର। କେତେ ସୁନ୍ଦର ହେଇଛେ ଇ ଜାଗା ଦେଖ। ତ ଏତ୍କି ଟର୍ବାଇନ ଦେଖିପାରମା, ଆଉର ଭିତରେ ଯେନ୍ ଦୁଇ ତିନିଟା ଟର୍ବାଇନ ଅଛେ, ସେଟା ଛେକି ଦେଇଛନ୍, କାଁ କରି ବେଲେ କାମ ଚାଲୁଛେ, ଆଉର ସେଟା ମେନ୍ ହେ ପୁରା। ତ ଫାଇନାଲି ଆମେ ସବୁଆଡ଼େ ବୁଲଲା, ଟର୍ବାଇନ ବି ଦେଖଲା ଆଉର ବହୁତ ବଡ଼ ବଡ଼ ମେସିନ ବି ଦେଖଲା, ବହୁତ ଭଲ ଲାଗଲା। ତ ତମକୁ କେନ୍ତା ଲାଗଲା, ସିଓର କମେଣ୍ଟ ନ ବତାବ। ତ ଚାଲ, ଆଉର କାଣା କାଣା ଅଛି ଜାଗା ଦେଖାମି, ତାପରେ ଦେଖମା, ବହୁତ ଏନ୍ଜୟ କର୍ମା। ଇଟା ମାନେ ଦେଖି ପାରୁଥିବ ତୁମେ, ଏଇଟା ତାଙ୍କର ଅଫିସ ହେ। ବହୁତ ଜାଗାଟା ବି ବହୁତ ସଫା ହେଇଛେ। ତ ଅନିଲ ବାବୁକେ ପଚରାମା କେନ୍ତା କେନ୍ତା ଲାଗଲା ଇଏ। କେନ୍ତା ଲାଗଲା ଅନିଲ? ଗଲା ଥର ଟିକେ ଅନ୍ଧାର ଅନ୍ଧାର ଲାଗୁଛେ। ଇହାଦେ ଲାଇଟ୍ ଫାଇଟ୍ ବହୁତ ବଢ଼ିଆ ଲାଇଟ୍ ଦେଇଛନ୍ ଦେଖ ଉପରେ, ଆଉ ବହୁତ ସୁନ୍ଦର ଦିଶୁଛେ ଟିକେ। ଫଟୋ ହେବାର୍ ଲାଗି ବହୁତ ଭଲ ଲାଗୁଛେ, ନାଇଁ ନି? ଭଲ ଲାଗୁଛେ, ଭଲ ଲାଗୁଛେ। ଚାଲ, ଇହାଦେ ବାଟକେ ଯିମା ଆମେ। ମଜା କର, ମଜା, ମଜା, ମଜା। ତ ଏନୁ କାଣା ହୀରା ମିଲୁଛେ, କାଣା ମିଲୁଛେ ଟିକେ ଦେଖମା ଚାଲ, ବହୁତ ଲୋକ ଦେଖୁଛନ୍ ଦେଖ। मैं नहीं मानता। କେନ୍ତା ଦେଖୁଛନ୍ ଦେଖ। ଇଟା ପଙ୍ଖା ଏ। ଇସନେ ପଙ୍ଖା ଦେଖୁଛନ୍, ଆମେ ହୀରା ଉରି ମିଲଲା କେ ବୋଲି ଦେଖି ମୋଏ ମୋଏ ହେଇଗଲା ଆମର। अबे साले, तभी से मैंने ପୁରା ଇ ତଲେ ମାଡ଼ଟା କିନି ଦମ୍ ଦମ୍ କରୁଛେ ଆଉ ସବୁ ଛନକିଲା ବେଲା ହଉଛେ। ତ ତଲେ ସବୁବେଲେ ପାଏନ୍ ଆସୁଛେ ଆଉ ଟର୍ବାଇନଟା ଘୁରୁଛେ, ସବୁ ଭାଇବ୍ରେଟ ହଉଛେ। ଦେଖ। କେତେ ସୁଇଚ୍ ଲାଗିଛେ, କେତେ ଯନ୍ତ୍ରପାତି ଲାଗିଛେ, ଦେଖ। ଫଟୋ ହେବ କେଁ? ତ ଚଲ, ଇହାଦେ ଆମେ ବାଟକେ ଯିମା, ଆଉର କାଣା କାଣା ଅଛି ବେଲେ ବି ଦେଖମା ବହୁତ ଜିନିଷ। ଇଟା ଜୟ ବିଶ୍ୱକର୍ମା ବାବା କି ଜୟ। ତ ସିଧା ଆମେ ବାଟକେ ଯିମା ଇହାଦେ ଭିତର। ତ ଫାଇନାଲି ଆମେ ଭିତରୁ ବାହାରି ଆସଲୁନ, ଆଉର ଇହାଦେ ଟିକେ କାଣା ଖାଏମା, ତାପରେ ଆମେ ଲେହେରୁମେଲା ଯିମା, ଆଉର କାଣା ଦିଶବା ବେଲେ ଦେଖମା। ତ ଫ୍ରେଣ୍ଡସ୍, ଆମେ ଟଟି ଟିକେ ଶୁଖିଗଲା ବେଲା ହେଲା ଯେ ଆମେ ଚକୋବାର ଘିନଲୁ, ଲେକିନ୍ ଆଶିଷ ଦେଖ କୁଲଫି ଖୋଜୁଛେ, ବଡ଼େ ଟିକେ ଦେ। ତ ଚଲ, ଆମେ ଚକୋବାର ଟିକେ ଖାଏମା ଆଉର ଆମେ ଇହାଦେ ଯିମା। ତ ଆମେ ଇହାଦେ ବାଇକ୍ ଷ୍ଟାଣ୍ଡରୁ ବାଇକ୍ ଧରି କରି ଆମେ ପଲେଇ ଆସଲୁନ। ତ ଇହାଦେ ଯେନ୍‌କି ଆମେ ପାୱାର ହାଉସ୍‌କେ ଯାଇଥିଲୁ, ତାର୍ ଉପରକେ ଯିମା ଆମେ ଲେହେରୁମେଲାକେ। ତ ସେ ଉପରୁ ଦେଖମା ଆମେ, ଯଦି ପାଏନ୍ ଆସୁଥିବା ବେଲେ ବହୁତ ସୁନ୍ଦର ଦିଶବା। ତ ଚାଲ ଯିମା ଆମେ ଉପରକେ ଦେଖମା। ତ ରାସ୍ତାଟା କେତେ ସୁନ୍ଦର ହେଇଛେ, ଆମର ଅନିଲ ବାବୁ ଚଲଉଛନ୍ ଦେଖ। ଏ କୁଲକୁରି ଉପରକେ ଦେଖ। ତ ଆମେ ଉପରକେ ଆସଲୁନ ଆଉର ବାଇକଟା ସିଆଡ଼େ ରଖିଦେଇଛୁ। ତ ଚାଲ ଇହାଦେ ଦେଖମା, ପାଏନ୍‌ଟା ଗୁଟେ ଗେଟ୍ ତ ଖୁଲିଛେ, ପାଏନ୍‌ଟା କେନ୍ତା ବାହାରୁଛେ ଦେଖେଇଦେମି ଚାଲ। ତିନିଟା ଦେଖୁଛନ୍ ଦେଖ, କେନ୍ତା ଦେଖୁଛନ୍। ତ ତୁମେ ଦେଖିପାରୁଥିବ କେନ୍ତା ପାଏନ୍ ବାହାରୁଛେ, ପୁରା ଉପରକେ ଫିକୁଛେ ପୁରା ଦେଖ। ନାଇଁ, ନାଇଁ, ଏଇଟା ମେନ୍ ମେସିନ୍, ଏଇଟା ଗୁଟେ ଅଛି। ହଁ। ସେନୁ ବି ଛଡ଼ା ହେଇଛେ, ସିଆଡ଼େ ବି ଛଡ଼ା ହେଇଛେ। ବହୁତ ସୁନ୍ଦର ଦିଶୁଛେ ଦେଖ। ତ ଦେଇପାରବୁ ଯା। ତ ଆମର ଅନିଲ ବାବୁ ଟିକେ କାଣା କହେବେ ଶୁନ। ଇ ଜାଗାକେ ଆମେ ଥରେ ବୁଲି ଯାଇଥିଲୁ। ଆଉ ଜଣେ ଆମର ମହାନ ବ୍ୟକ୍ତି କହିଥିଲେ କି ଇନୁ ହୀରା ଗୁଟେ ମିଲିଥିଲା ପରେ। ये तो लेटेस्ट न्यूज़ है। ଅଜି, ଅଜି, ସୋର ଅଛି କି ନାଇଁ? ଆରେ ବ୍ଲଗଟା ଦେଖ। ହୀରା କାଁ କଲୁ ବୋଇଲେ ଯେ ବାଟା ପକେଇଦେଲି ବୋଇଲା। कुछ भी, कुछ भी। ପ୍ଲିଜ, ପ୍ଲିଜ, ସେ ଭିଡିଓକେ ଦେଖ ଆଉ ଟ୍ୟାଗ କର ତାହାକେ। ଆଗେ ଭିଡିଓ ହୀରା ଲୁକେଇ ଯାଇଛେ, ଦେଖ, ହେ, I love Hirakud. ଯଦି ଫଟୋ ହେବାର ଲାଗି ଚାହୁଁଛ ବୋଇଲେ ଏଇନୁ ତୁମେମାନେ ସିଓର ଫଟୋ ହେବ, ବହୁତ ସୁନ୍ଦର ଦିଶୁଛି। ଇନୁ ଆଉର ବହୁତ ବଢ଼ିଆ ଦିଶୁଛି। ଭୟଙ୍କର ଦିଶୁଛେ, ପାଏନ୍ଟା ବାହାରୁଛେ। ତ ଆମେ ଯେନ୍ ଯାଇଥିଲୁ ନା, ସେଟା ଇ ପାୱାର ହାଉସଟା ଇଟା। ଏ ଲୋକମାନେ, ଆମେ ଯେନ୍ ଥିଲା, ଏଇଟା ସବୁ ଟ୍ରାନ୍ସଫର୍ମର ଲାଗି, ଏଇଟା ସବୁ ପାୱାର ହାଉସ। ଏଇ ଭିତରେ ଯାଇଥିଲା, ଟର୍ବାଇନ ଯାଇଥିଲା। ଏଇଟା ଗେଟ୍ ଖୋଲା ହେଇଛି, ଦେଖ, ପାଏନ୍ ଯେନ୍ ବାହାରୁଛି। ବହୁତ ରେସ୍ ଅଛି। ଯୋଡ଼େ ଗେଟ୍ ଖୋଲା ହେଇଛି ଲାଗୁଛି। ଟିକେ ଉଠୁଛି ପାଏନ୍। ତ ଇନୁ ବି ବିଶ୍ୱକର୍ମା ମହାପ୍ରଭୁ ପୂଜା। ତ ଫ୍ରେଣ୍ଡସ୍, ଆମେ ଦେଖଲା, ବହୁତ ସୁନ୍ଦର ଲାଗଲା। ତ ତୁମେ ଯେବେ ବୁଲି ଆସବ ତ ଇ ଜାଗାକେ ବୁଲି ଆସବ, ବହୁତ ସୁନ୍ଦର ଲାଗୁଛେ। ପାୱାର ହାଉସଟା ଦେଖଲ ତୁମେ, ଟର୍ବାଇନ ଦେଖଲ, ମେସିନ୍ ମାନେ ଦେଖଲ, କେନ୍ତା ଲାଗଲା ଇ କମେଣ୍ଟରେ ସିଓର ବତାବ। ତ ଇହାଦେ ଆମେ ଘରକେ ଯିମା, ବହୁତ ଭଲ ଲାଗଲା ବୁଲନୁ ଯେ ଆମେ। ଆମର ବୃନ୍ଦାବନ ଭାଇକେ ଦେଖ, ଚାଲ ଯେନ୍ ଗିଜର ଗିଜର। ଓ ବୃନ୍ଦାବନ ଦାଦା, ହାଇ କରିଦିଅ ହୋ। ତ ଠିକ୍ ଅଛେ ଗାଇସ୍, ଆମେ ଇହାଦେ ଯିମା ଘରକେ, ଚାଲ। ତ ଆମେ ଫାଇନାଲି ଆମର ବାଇକ୍ ନେଇକି ପଲେଇ ଆଇଲୁନ। ତ ଚାଲ ବାଇକ୍ ଧରମା ଆଉ କିଛି କିଛି ଖାଇମା, ତାପରେ ଆମେ ଘରକେ ପ୍ରସ୍ଥାନ କରମା। ଚାଲ। ତ ଫ୍ରେଣ୍ଡସ୍, ଫାଇନାଲି ଆମେ ଘରକେ ପହଞ୍ଚି ଆସିଲୁନ। ଆଉ ବୁର୍ଲାର ଆମେ ବିଶ୍ୱକର୍ମା ପୂଜା ଦେଖଲା ଆଉ ପାୱାର ହାଉସଟା ଦେଖଲା। ତ ତମକୁ କେନ୍ତା ଲାଗଲା ଇ କମେଣ୍ଟରେ ସିଓର ବତାବ। ଆଉ ଭିଡିଓଟାକେ ଲାଇକ୍ କରିଦେବ, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେଇଥିବ। ତ ଆଉ ଗୁଟେ ନେକ୍ସଟ ଭିଡିଓରେ ଭେଟ ପଡ଼ମା। ତ ବାଏ ବାଏ ଗାଇସ୍।